Friends, welcome back my new vlog. ମୁଇଁ ଆପଣମାନଙ୍କର lover boy Pintu. I Hope ତ ସବ୍ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ, ବହୁତ ତକଡ଼ା ଅଛେଁ, ମସ୍ତ ଅଛେଁ। ଆଜି ଯାଉଛେଁ ମୁଇଁ ଛୁଆମାନଙ୍କର ସାଙ୍ଗେ କ୍ରିକେଟ ଖେଲି। ଆମର୍ ଗାଁ ଡୁଲି ଗୁଟେ ଚତରେଇଛନ୍ ବେଲେ ସେନ ଖେଲମି ଘେ। ଆଉ ବହୁତ ମଜା ଲାଗ୍ବା। ବ୍ଲଗ ଭିଡିଓ ଆଗକେ ଚାଲ କଣ୍ଟିନ୍ୟୁ ଦେଖଉଛେଁ। ଦେଖ ମୋର୍ ସାଙ୍ଗମାନେ, ମୁଇଁ ମନକର୍ ସାଙ୍ଗେ କ୍ରିକେଟ ଖେଲି ଯାଉଛେଁ। ଏବେ ଡୁଲି ଗୁଟେ ଚତରେଇଛନ୍, ହେନ ଖେଲମୁ। ସେଟା ସବ୍ ମୋର୍ ଭାଇମାନେ ବି ଆସଲେନ, ଆଜ୍ ବହୁତ ମସ୍ତି ହେବା। ଚାଲ ଭିଡିଓ ଦେଖଉଛେଁ କଣ୍ଟିନ୍ୟୁ ଆଗକେ। ଟାଇମ୍ ହେଇଗଲାନ 11ଟା, ଆମେ ଯାଉଛୁଁ ଇହାଦେ କ୍ରିକେଟ ଖେଲି ପଡ଼ିଆ ଆଡ଼େ। ଚାଲ ହେନକେ ଯାଉଛୁଁ, ଭିଡିଓ ଦେଖଉଛେଁ। ଏଇଟା ଗାଁ ଭିତରେ ଅଛୁଁ, ପଡ଼ାରେ ଆମର୍। ଏଇଟା ଭାଇମାନେ ମୋର୍ ପଛାଡ଼େ ପଛାଡ଼େ ଆସୁଛନ୍, ମୁଇଁ ଆଗଡ଼େ ଅଛେଁ, କାଁ ଲାଗି ବ୍ଲଗ ଭିଡିଓ ବନଉଛେଁ। ଚାଲ ଆଗକେ ଭିଡିଓ ଦେଖଉଛେଁ। ଆର୍ ଦେଖ ମୋର୍ ନାନୀ ଯାଉଛେ, ପାଏନ୍ ନେଇ, ବୋଲେ ତାର୍ ସାଙ୍ଗେ ମୁଇଁ ଇହାଦେ ଭିଡିଓ ବନାମି। ଦେଖ, ଏତେ ଲୁକୁଛେ ଭିଡିଓ ଦେଖିକରି, ଭିଡିଓ ବନଉଛେ ବୋଲେ ଲୁକୁଛେ, ଗରିଆ ଧରିଛେ ହୋ। ଦେଖିଦେ ଟିକେ ନାନୀ, ହାଇ ଟେ ମାରିଦେ, ହାଇ ଗୁଟେ କରିଦେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କର କହିଦେ, କହିଦେ, କହିଦେ। ଦେଖ, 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 କେନ୍ତା ହସୁଛେ ଦେଖ। ଚାଲ ଆଗକେ ଭିଡିଓ ଦେଖଉଛେଁ, ଚାଲ, ଚାଲ, ଚାଲ। ପଡ଼ିଆ ପାଖକେ ପଲେଇ ଆସ୍ଲୁନ ସଭେ। ବାଇକ୍ ଗୁଟେ ଆସୁଥିଲା ବେଲେ ସାଇଡ୍ ହେଇଗଲି ତ। ଦେଖ ମୋର୍ ଟିମ୍ ଦେଖ, ପୁରା କେନ୍ତା ଖେଲମୁ ଇହାଦେ ପୁରା ଜୋର୍ ସେ। ଓ ଦାଦା ପତାଲି ଦାଦା, ସବସ୍କ୍ରାଇବ୍ କର କହିଦେ। କିଏ ଯେ? ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କର କହ। ଶଲା, ମୁଇଁ ଏନ୍ତା ନି କହି ଜାନେ। ଲାଇକ୍ କର କହ, ଲାଇକ୍ କର କହ। ନାଇଁ ବୋ। କହିଦେ। ନାଇଁ, ନାଇଁ, ନାଇଁ। କହିଦେ ଟିକେ। ତୁଇ କହିଲୁ ନ ଯେ କେତେ ନା। ବେଲେ ଠିକ୍ ଅଛେ, ଚାଲ୍ ଯାଉଛେଁ। ଆଜି ଦାଦାର ସାଇକେଲ ଇଟା ଇନ ଥୁଆ ହେଇଛେ, ତାପରେ ଇନ ବସିଛେ, ଖରା ତାପୁଛେ। ମସ୍ତ ଖରା ବି ମସ୍ତ ପଉଛେ। ଆଜି ଦେଖ, ହାଡ଼େ ସୂର୍ଯ୍ୟ କିରଣ ବି ପଡୁଛେ ଇଟା। ଚାଲ ଆଗକେ ଭିଡିଓ ଦେଖଉଛେଁ, ପଡ଼ିଆକେ ପହଞ୍ଚି ଗଲୁନ। ଭିଡିଓରେ ବହୁତ କମେଡି ହେବା ପିଲେ, ଭିଡିଓକେ କଣ୍ଟିନ୍ୟୁ ଦେଖ ଚାଲ, ମସ୍ତ ଲାଗବା ପୁରା। ସ୍କୁଲ ସାମନେ କ୍ରିକେଟ ପଡ଼ିଆ ଅଛେ, ଆମେ ପଲେଇ ଆସ୍ନୁ ବର୍ତ୍ତମାନ କ୍ରିକେଟ ପଡ଼ିଆକେ ଖେଲବାର୍ ଲାଗି। ଦେଖ, ଦେଖି ପାରୁଥିବ ଗ୍ରାଉଣ୍ଡ ଆମର କେଡ଼େ ଜବର ଡୁଲିଟିଆ ବନେଇଛୁ, ମସ୍ତ ଦିଖୁଛେ ବା। ପିଲାମାନେ ପେଲି ଗଲେନ ଖେଲବାର୍ ଲାଗି, ପୁରା ଷ୍ଟାର୍ଟ କରିଦେଲେନ ମ୍ୟାଚ୍। ଜଲଦି ଜଲଦି ଖେଲ, ଜଲଦି ଜଲଦି। ଭାଇ ଇନ ଠିଆ ହେଇଛେ ମୁଟୁ, ଲାଇକ୍ କର କହ। ଲାଇକ୍ କର ଭାଇ। ଲାଇକ୍ କର, ସବସ୍କ୍ରାଇବ୍ କର କହ। ବିରାଟ କୋହଲି ବର୍ତ୍ତମାନ ବ୍ୟାଟ୍ ଧରି ଦେଲେନ, ଏଇଟା ଦେଖି ପାରୁଥିବ ରୋଶନ ପଟେଲ। ସିଆଡ଼େ ପିଲାମାନେ ରେଡି ହେଇଗଲେନ, ପଡ଼ିଆକେ ମୁଇଁ ପେଲି ଗଲିନ, ବର୍ତ୍ତମାନ କ୍ରିକେଟ ଖେଲିମୁ, ବହୁତ ମଜା ଆସିଯିବା।